ସବୁ ଦର୍ଶକ ବନ୍ଧୁ ମାନକୁ MKSS TV ତରଫନୁ ସ୍ୱାଗତ। 2025 ନୂଆ ବଛର ଜାନୁଆରୀ ପହେଲା ଦିନେ ମାନ୍ତା ବିଜେପୁର ତହସିଲଦାର କର୍ଣ୍ଣ ସୁନା ସମଲେଇ ପଦର ପାର୍ବତୀଗିରି ବୃଦ୍ଧାଶ୍ରମନ କିଛି ସମୟ ବିତାବାର କେ ଆସିଥିବାର ଉଧେ ବୃଦ୍ଧାଶ୍ରମର ଚାଲ ଚଲନ, ରୁହା ବସା ବିଷୟ ଥି ପରିଚାଳକ ଜଲନ୍ଧର ପଟେଲଙ୍କୁ ପଚରାଇକିରି ବୁଝିଥିଲେ। ବାଉଣ୍ଡ୍ରି, ବାଟଘାଟ ଏନ୍ତା କେତେଟା ଜିନିଷ୍ ବୃଦ୍ଧାଶ୍ରମନ କମିଥିବାରଟା ନଜର କେ ଆସିଥିବାର ବେଲକେ ନିଜର ଆନୁ ଯାହା ହେଇପାରବା ସାହାଯ୍ୟ ସହଯୋଗ କରବେ ବୋଲି କହିଛନ୍। ଭେଟ୍ ପଡ଼ବାର ଉଧେ ଜଲଖିଆ, ସାବୁନ ଦେଇକିରି ବୃଦ୍ଧାଶ୍ରମର ଅନ୍ତେବାସୀ ମାନଙ୍କର ସାଙ୍ଗେ ମିଶବାର ଉତାରୁ ତହସିଲଦାର ଶ୍ରୀ ସୁନାଙ୍କର ବବା, ବଡ଼ି ସମ୍ବୋଧନ ଆର୍ ନୁକୋ ବ୍ୟବହାର ଥି ଅନ୍ତେବାସୀ ମାନେ ନିଜର ଘର ପରିବାର ଲେଖେ ସସେ ମାୟା ପାଇଲୁ ବୋଲି କହିଛନ୍। ବୃଦ୍ଧାଶ୍ରମ କେ ପହଞ୍ଚିଲା ବେଲକେ ତହସିଲଦାର ଶ୍ରୀ ସୁନା, ପିଅନ ଗୋକୁଳାନନ୍ଦ ଭୋଇ ଆର୍ ଗାଡ଼ି ଡ୍ରାଇଭର ବଳରାମ ଭୋଇକୁ ପରିଚାଳକ ଶ୍ରୀ ପଟେଲ ସ୍ୱାଗତ ଜଣାଇଥିଲେ। ଧନ୍ୟବାଦ। ଜୁହାର।